ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଅଶୋକ ମେହେର ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ମୁଇଁ ଇଟା ଆମର୍ ଜମିକେ ଆସିଛେଁ, ଆମର୍ ଉଷ ମାରବାର୍ ଲାଗି, ଯେନ୍ଟାକି ବମ୍ଫର୍ ଆଉ ମାନେ ବ୍ଲାଷ୍ଟ ମେଡିସିନ୍, ଯେନ୍ଟାକି ଅଗ୍ନି। ଆପଣମାନଙ୍କୁ ସବୁ ଭିଡିଓରେ ଦେଖାମି। ସବୁ ଧାନ୍ ଫୁଟିଗଲାନ, ଧାନ୍ ଫୁଟବାର୍ ଟାଇମ୍‌ରେ ଇ ଉଷ ମରାଯାଏସି। ଆମର୍ କାମ୍ ସାଇଟ୍‌କେ ଆମେ ପହଞ୍ଚି ଗଲୁନ। ଆଉ ଇଟା ଉଷ ଗୁଲିକିରି ତ ଭିଡିଓରେ ଦେଖେଇ ନାଇଁ ପାରିଲି, କଟିଗଲା ଭିଡିଓଟା। ଆରେ ନେକ୍ସଟ ଭିଡିଓରେ ଦେଖାମି, ମାନେ ଭାଗେ ଉଷ ଗୁଲା ହେଇଛେ। ଏଟା ମୁଇଁ ଅଠା ଦେମି, ଏଟା ଅଛନ୍ ଦେଖୁନ୍ ଅଙ୍କୁରର ଅଠା। ଅଠାଟା 5 ml ଦିଆ ହଉଛେ। ଗୁଟେ ଥି ପକେଇଦେଲି, ଆଉ ଗୁଟେ ଥି ଫେର୍ ଦେଇଦେମା। ତ ଦିଆ ସରିଗଲା। ତ ଏଛେନ୍ ଆମେ ଏଟା ଗୁନ୍ଦଲେଇ ଦେଇକିରି, ଟିକେ ମାନେ ହଲେଇ ଦେଇକିରି ଫେର୍ ଆମେ ଢୋଲ୍‌ରେ ଆମେ ଭରିଦେମା ଉଷୋକେ। ଗୁଲ୍ଲା ପାଏନ୍‌କେ, ତାର୍ ମାନେ ଭିଟାମିନ୍‌କେ। ଏଛେନ୍ ଗୁଟେ ଢୋଲ୍‌ରେ ଏଟା ଭରା ଚାଲିଛେ ଏଟା। ଏଟା ଭରିଦେଲିନ ପାଖାପାଖି ପ୍ରାୟ ଅଧା ଟିକେ। ଏଟା ପାଖାପାଖି ତ ସରିଗଲାନ। ତାର୍ ପଛେ ଆଉ ଗୁଟେ ଢୋଲ୍‌ରେ ଫେର୍ ଭରିଦେମା, ଆଉ ଗୁଟେ ବାଲ୍ଟି। ଏଥିରେ ଭରା ସରିଗଲାନ। ଆଉ ଟିକେ ଅଛେ, ବେଶୀ ନାଇନ। ଆଉ ଟିକେ ଆସନ୍, ପାଏନ୍ ଆନିକିରି ଭରିଦେମା। ପାଏନ୍ ବି ଟିକେ ଦୁରିଆନୁ ଥିଲା, ତ ଘାଇ ଯେନ୍ ଅଛେ ସେଠାନ ପାଏନ୍ ଢୋଲ୍‌କେ ରଖିକିରି ସେ ଜାଗାରୁ ଉଷ ଗୁଲବାର୍ ଲାଗି ପଡୁଛେ। ଏଟା ଶାଗୁଆ ଢୋଲ୍‌ରେ ପାଏନ୍ ଭରୁଛୁଁ। ଏଛେନ୍ ଟିକେ ଆରେ ହଲ୍ଦିଆରେ ଭରଲେ ଆମେ ଏଛେନ୍ ଷ୍ଟାର୍ଟ କର୍ମା ଆମର୍ ଉଷ ମାରବାର୍‌ଟା। ପୁରା ପିକ୍ ନୁ ହେ ପାଏନ୍। ହଲ୍ଦିଆ ଢୋଲ୍ ଏଟା ପାଏନ୍ ଭରା ଚାଲିଛେ। ହଲ୍ଦିଆ ଢୋଲ୍ ପୁରା ପିକ୍ ନୁ ହେ ପାଏନ୍ ଏଟା। ତ ଦେଖି ପାରୁଥିବେ ଆପଣମାନେ, ଏଟା ପାଏନ୍ ଭରୁଛେଁ ମୁଇଁ ଏଟା ଧୀରେ ଧୀରେ କିରି। ଫେର୍ ଆଉ ଗୁଟେ ବାଲ୍ଟି ଆନିକିରି ଭରଲିନ ଏଟା। ତ ଆମେ ଏଛେନ୍ ଆମର୍ ପାଏନ୍ ପିକ୍ ହେଇଗଲା ପରେ ଆମେ ଏଛେନ୍ ସ୍ପ୍ରେ କରି ବସ୍ମା। ଏଟା ପାଏନ୍ ପିକ୍ ହେଇଗଲା, ତାର୍ ମାନେ ଢୋଲ୍‌ରେ ପାଏନ୍ ଭରା ସରିକିରି ଏଛେନ୍ ଆମେ ସ୍ପ୍ରେ କରି ବସ୍ମା, ଯେନ୍ଟାକି ଆପଣମାନଙ୍କୁ ବତାଲି ବମ୍ଫର୍ ଆଉ ଅଗ୍ନି ଫଙ୍ଗିସାଇଡ୍, ଯେନ୍ଟାକି ତାର୍ ମାନେ ମେଡିସିନ୍ ଇଥିର୍ ଲାଗି କାମ୍ ଦେବା, ଯେନ୍ଟାକି ବ୍ଲାଷ୍ଟ, ନେକ୍ ବ୍ଲାଷ୍ଟ ଯେନ୍ଟା ନାଇଁ ଆସେ। ତ ସେଥିର୍ ଲାଗି ଆମେ ଏଟା ସ୍ପ୍ରେ କରି ବସ୍ମା। ଏ ଚାଲ୍ଲା ଆମେ ବାହାରି କରି ସ୍ପ୍ରେ କରବାର୍ ଲାଗି। ତ ଦେଖିପାରୁଥିବେ, ସେଟାନ୍‌କେ ଆମେ ପହଞ୍ଚିକରି ସ୍ପ୍ରେ କରବା ଷ୍ଟାର୍ଟିଂ ହେଇଗଲାନ। ଧାନ୍ ବି ପୁରା ଫୁଟି ଯାଇକରି ତାର୍ ମାନେ 80% ଫୁଟିଗଲାନ। ଆଗରୁ ବି ଆପଣମାନେ ମାରିପାରବେ, ପଛେ ମାରିଲେ ବି ଚଲବା। ବାକି 80% ଭିତରେ ମାରଲେ ମାନେ ବେମାରଟା ଭଲ୍ ଭାବେ ଟିକେ କଣ୍ଟ୍ରୋଲ୍ ହେଇପାରସି। ଫୁଟା ଫୁଟିଗଲା, ମାତ୍ ନେଇଗଲା ପରେ ନାଇଁ ମାରବାର୍ କଥା, ଯେନ୍ଟାକି କାମରେ ନାଇଁ ଆସେ। ତ ଚାଲ, ଆଉ ଗୁଟେ ଏରିଆ ଯିମା ଆମେ, ଏଟା ତ ସରିଯିବା ଆଛେନ୍। ଆଉ ଗୁଟେ ଏରିଆ ଯିମା, ଚାଲ। ଏଟା ଆମେ ସେ ଏରିଆକେ ପହଞ୍ଚିକରି ଏଟା ଉଷ ଗୁଲି ବସଲିନ। ଏ ମେଡିସିନ୍ ଯେନ୍ ଢାଲୁଛେଁ, ଏଟା ନାଁଟା ହଉଛେ ଅଗାଡ଼ି SC। ଏଟା ତାର୍ ମାନେ ଗୁଟେ ଆଁଟ୍ ପୋକର ମେଡିସିନ୍। ଏଟା ହଉଛେ ଆମର୍ ମାନେ ଉପର ସାଇଡ୍‌ର ଜମି, ଯେନ୍ଟାକି ତାର୍ ମାନେ ବର୍ଷା ପାଏନ୍‌ରେ ହେସି, ମାନେ ଜଙ୍ଗଲ ସାଇଡ୍‌ର ଜମି ଏଟା। ଇଆଡ଼େ ଟିକେ ଚକଡ଼ା ବି ଟିକେ ଲାଗିଯାଇଛେ ବୁନା ଧାନରେ ଟିକେ, ସେଥିର୍ ଲାଗି ଯେନ୍ ଜରିରେ ଯେନ୍ ଦେଖଉଛେଁ, ଏଇଟା ହଉଛେ ଚେସ୍ ମେଡିସିନ୍, ଯେନ୍ଟା କି ଚକଡ଼ାର। ଗୁଟେ ଢୋଲ୍ରେ ଗୁଲା ହଉଛେ, ମାନେ ଡବା ନାଇଁ ଥାଏ, ସେଥିର୍ ଲାଗି ଆଗରୁ ଏଟା ରଖା ହେଇଥିଲା ବହୁତ ଦିନରୁ ବୋଲିକିରି ହେଥିରେ ରଖା ହେଇଛେ ଜରିରେ। ହେଥିରେ ଆମେ ଦିଖାପନି ଦେଇକିରି ଆମେ ଏଟା ସ୍ପ୍ରେ କର୍ମା। ଏଟା ଦେଖୁନ୍, ଏଟା ଗୁଟେ ୱେଲପୋ ବୋଲିକିରି ମେଡିସିନ୍ ଏଟା, ଯେନ୍ଟା କି ତାର ମାନେ ନେକ୍ ବ୍ଲାଷ୍ଟ ନାଇଁ ଆସେ। ଆଗରୁ ବି ଏଟା ଦେଖେଇଥିଲି ଆପଣମାନଙ୍କୁ ଥରେ। ସେହି ଅଗ୍ନି ଟାଇପରଟା। ଏଟା ବି ଦେଖୁନ୍ ଅଗ୍ନି, ମାନେ କମ୍ କମ୍ ଥିଲା, ସେଥିର୍ ଲାଗି ବୋଲି ସାରିଦମୁ ବୋଲି ଭାବଲି, ଆର୍ ଦେଇ ଦଉଛେଁ। ସେଟା ଥରେ ନ ହେଲା ଗୁଟେ ଖାପନି। ମାନେ କାମ୍ ସବୁ ଏକାଟା, ମେଡିସିନ୍ର ନାଁ ମାନେ ଖାଲି ଅଲଗା ଅଲଗା ଯାହା। ଏଟା ହଉଛେ ନେକ୍ ବ୍ଲାଷ୍ଟରେ କାମ୍ ଆଏସି। ଏଇ ଯେନ୍ ଦେଖୁଛନ୍, ଏଟା ହଉଛେ ଅଙ୍କୁରର ମେଡିସିନ୍, ମାନେ ମେଡିସିନ୍ ସରି, ଏନ୍ତା ତାର୍ ମାନେ ଅଠା। ଅଠା ଦେଲେ ତାର୍ ମାନେ ଯେନ୍ଟା ତଲ୍ ପାନି ପଡ଼ିଯିବାର କଥା, ଯେନ୍ ପାଏନ୍ଟା ସେଟା ପାନି ନାଇଁ ପଡ଼ିକିରି ତାର୍ ମାନେ ଗଛ୍ରେ ରହିକିରି କାମରେ ଠିକ୍ ଆଏସି। ଏଟା ଆମେ ଏଛେନ୍ ଉଷୋଟା ଗୁଲି ଦେଇକିରି ଏଛେନ୍ ଆମେ ଢାଲିଦେମା ଆମର୍ ସ୍ପ୍ରେ ମେସିନ୍ ଢୋଲ୍ରେ। ଏଟା ଢଲା ଯାଉଛେ, ଦେଖୁନ୍ ଆପଣମାନେ। ଏଟା ତ ଢଲା ସରିଗଲାନ ଗୁଟେ ଢୋଲ୍ ଏଟା, ଲାଲ୍ ଢୋଲ୍ରେ। ଆଉ ଟିକେ ଏଛେନ୍ ଆଉ ଥରେ ପାଏନ୍ ନେଇଯିମା। ଦେଇଥି ବାଲ୍ଟି। ସେ ଢୋଲ୍ରେ ବି ଢଲା ଚାଲିଛେ, ଶାଗୁଆ ଢୋଲ୍ରେ। ଏଛେନ୍ ଗୁଟେ ବାଲ୍ଟିନ୍ ପାଏନ୍ ଏଟା ଆନିକିରି ଫେର୍ ଢଲା ଚାଲଲା। ଫେର୍ ବି ନାଇଁ ହେଇପାରଲା, ଫେର୍ ବି ଆହୁରି ପାଏନ୍ ଲାଗ୍ବା। ମାନେ ଅଧା ହେଇଛେ, ହେତ୍କି ପାଏନ୍ରେ କେନ ହେବା? 5 5 10 ଲିଟର୍, ମାନେ 15 ଲିଟରିଆ ଢୋଲ୍ ଏ ବୋଲିକିରି ଟିକେ ଚିନ୍ତା କଲେ ସବୁ ତ ପ୍ରାୟ 15 ଲିଟର୍ ଥିସି ଯେ, 15 ଲିଟରିଆ। ଆଉ ଗୁଟେ ଏଇ ବାଲ୍ଟିନ୍ଟା ଦେଇଦେମା। ଏଇ ବାଲ୍ଟିନ୍ଟା ଦେଇଦେଲା ପରେ ଢୋଲ୍ଟା ପୁରା ପିକ୍ ହେଇଯିବା। ପିକ୍ ହେଇସାରିଲା ପରେ ଆମେ ଏଟା ଆମର୍ ଜମିରେ ଆମେ ଔଷଧ ସ୍ପ୍ରେ କରି ବସ୍ମା। ଧାନ୍ ବି ପ୍ରାୟ ଫୁଟି ଗଲାନ ଏଟା। ଏଟା ସ୍ପ୍ରେ ଆମେ ଏଟା କରି ବସଲାନ, ଆପଣମାନେ ଦେଖୁନ୍, ସ୍ପ୍ରେ କରବାର ଷ୍ଟାର୍ଟିଂ ହେଇଗଲା। ଏଟା ହଉଛେ ବହୁତ ବଡ଼ଟେ ଡୁଲି, ଯେନ୍ଟାକି ଅଧା ଏକର ଜମି ହେଇଯିବା ପୁରା। ପାଞ୍ଚ ଢୋଲ୍ ଲାଗିଗଲା ଗୁଟେ ଡୁଲିରେ ଆମର ସ୍ପ୍ରେ କରବାର୍ ଲାଗି, ଯେନ୍ଟାକି ତିନ୍ ଢୋଲ୍ରେ ହଉଥିଲା, ସେ ତିନ୍ ଢୋଲ୍ରେ ନାଇଁ ହେଇପାରିଲା, ପାଞ୍ଚ ଢୋଲ୍ ଲାଗିଯାଉଛେ, ମାନେ ଫୁଟିଗଲାନ, ଟିକେ ବେଶୀ ପାଏନ୍ ଲାଗ୍ଲା। ଏଟା ତ, ଏଟା ହେଇଗଲାନ ପ୍ରାୟ 11:30। ତ ଏଟା ହଉଛେ 5 ନମ୍ବର ଢୋଲ୍। ଆଉ ଆମେ ଆଗ୍କେ ଆଉ ଭିଡ଼ିଓ ନାଇଁ କରି, ଯେନ୍ଟାକି ଏଇଟା ସବୁ ଲାଷ୍ଟ ହେଇଗଲା। ଆଉ ସେଟାକୁ ସନ୍ନା ଧାନ୍ ଏତ୍କିରେ ଆମେ ଆମର ଭିଡ଼ିଓକେ ସମାପ୍ତ କର୍ଲୁ।